ହାଏ ଫ୍ରେଣ୍ଡ, ସଂଯୋଗିତା ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନଙ୍କୁ ସ୍ୱାଗତ। ଆଜିର ଇ ଛୋଟିଆ ବ୍ଲଗରେ ଦେଖିପାରବେ ଆମର୍ ସ୍କୁଲର ଆର୍ଟ କାମ। ଆପଣମାନେ ଦେଖିପାରୁଥିବେ, ଆମର୍ ଆର୍ଟିଷ୍ଟ ଭାଇନା ଆର୍ଟ କରୁଛନ୍। କାଣା ସବୁ ଆର୍ଟ କରୁଛନ୍ ଯେ ଆପଣମାନେ ଦେଖନ୍ ଇ ଭିଡିଓରେ, ଭିଡିଓ ପୁରା ବଢ଼ିଆ ଲାଗ୍ବା। ଏଇଟା ଗୋଟେ ହଉଛେ ଆମର୍ କ୍ଲାସରୁମ୍, ଆଉ ଆମେ ଯେନ୍ କ୍ଲାସରୁମ୍ର ୱାଲ୍ ମାନକରେ ଆମର୍ ରିଚ୍ ପ୍ରିଣ୍ଟଟା କରା ହଉଛେ, କାଣା କାଣା ସବୁ କରବେ ଯେ ଆପଣମାନେ ଦେଖୁଥା। ଦେଖିପାରୁଥିବେ, ଇ ଜାଗାରେ ABCD ଲେଖା ହେଇଛେ। ABCD already ଲେଖି ସାରଲେନେ, ଏବେ A for apple, B for ball, ଏନ୍ତା A, B, C, A to Z ପୁରା ଯେତେ ଅଛେ ଆମର୍ 26 ଲେଟର୍, ସବୁର ଗୋଟେ ଗୋଟେ ୱାର୍ଡ ଲେଖା ହେବା। ଆଉ ଇ ଜାଗାରେ ଦେଖୁଛନ୍ ବଡି ପାର୍ଟସ୍, ଆମର୍ ବଡିର ବାହ୍ୟ ଅଙ୍ଗ ଯେନ୍ ଯେନ୍ଟା ମାନେ ଅଛେ ସବୁ ଲେଖା ହଉଛେ। ଆଉ ଇ ଯେନ୍ଟା ଲେଖା ହଉଥିଲା ସେଟା ହେଲା ଆମ ଜାତୀୟ ପଶୁ, ଜାତୀୟ ପକ୍ଷୀ, ଜାତୀୟ ଫଲ, ଏସବୁ ଲେଖା ହେଇଛେ। ଆଉ ତାର୍ ସାଇଡ୍ରେ ଯେନ୍ଟା ଅଛେ ସେଥିରେ ଆମ ସ୍କୁଲ, ଆମ ଗ୍ରାମ ପଞ୍ଚାୟତ, ଆମ ଗ୍ରାମ, ଆମ ବ୍ଲକ, ଆମ ଜିଲ୍ଲା, ଆମ ରାଜ୍ୟ, ଆମ ଦେଶ, ଆମ ମହାଦେଶ, କାଣା ସବୁ ଅଛେ ସେ ସବୁ ଲେଖା ହେଇଛେ। ଏନ୍ତା ରିଚ୍ ପ୍ରିଣ୍ଟ କରବା ଦ୍ୱାରା ପିଲାମାନେ ଦେଖି ଦେଖି କରି ସେମାନେ ଶିଖିପାରବେ, ସେଥିର୍ ଲାଗି ଏନ୍ତା କରାହେଇଛେ। ତ ଗାଇଜ୍, ଆପଣମାନେ ଦେଖିପାରୁଥିବେ, ଆମର୍ ଆର୍ଟିଷ୍ଟ ଭାଇନା ଦୁଇଟା ଜିନିଷ୍କେ ପାସରି ଯାଇଥିଲେ, ସେଥିର୍ ଲାଗି ଲେଖି ଦଉଛନ୍। ଗୋଟେ ହେଲା ଜଙ୍ଘ ଆଉ ଗୋଟେ ହେଲା ଆଣ୍ଠୁ। ସବୁ ତ କଲେ, ସେ ଦୁଇଟା ଜିନିଷ୍କେ ଦେଖାବାଲା ଭୁଲି ଯାଇଥିଲେ, ସେଥିର୍ ଲାଗି ଆଉ ଗୋଟେ ଥର ଠିକ୍ ଅଛେ ଲେଖିଦେସି ବୋଲିକରି ଲେଖି ଦଉଛନ୍। ଆଉ ସାଇଡ୍ରେ ଆମର୍ ଯେନ୍ ଦିଦି ଅଛନ୍, ସେ ଶିଖେଇ ଦଉଛନ୍ କେନ୍ ଜାଗାରେ କାଣା ଲେଖବାଟେ ଯେ। ତ ଗାଇଜ୍, ଇଟା ହଉଛେ ଆମର୍ ସ୍କୁଲର ପାଚେରୀର ୱାଲ୍ଟା। ଆମର୍ ସ୍କୁଲ ଯେହେତୁ ରାସ୍ତା ସାଇଡ୍ରେ ଅଛେ, ତ ଇଟା ରାସ୍ତା ସାଇଡ୍ର ପାଚେରୀରେ ଆମେ ଗୋଟେ ବଢ଼ିଆ ଆର୍ଟ ଗୋଟେ କରି ମଗଉଛୁ। ଆପଣମାନେ ଦେଖୁଥାନ୍ କେନ୍ ଆର୍ଟ କରାହେବା ଯେ। ଆକ୍ଚୁଆଲି ଯେନ୍ ଆର୍ଟଟା କରାହେବା, ଆପଣମାନକେ ନିଶ୍ଚିତ ଭାବରେ ପସନ୍ଦ ଆସବା ବୋଲି ମୁଇଁ ଭାବୁଛେଁ। ଦେଖୁଥାନ୍ କେନ୍ ଆର୍ଟଟା ହଉଛି। ତ ସେ ଜାଗାରେ ତ ଆପଣମାନେ ଯେନ୍ ସ୍କାଏ କଲର୍ ଅଛେ, ସେଟା ତ ଅଲରେଡ଼ି ଆପଣମାନେ ବୁଝିପାରୁଥିବେ। ଟିକେ ଟିକେ ସେନ୍ତା ସ୍ୟାଡୋ ଟାଇପ୍ର ଯେନ୍ କରିଛନ୍ ଯେ ଆର୍ଟଟା, ଆପଣମାନେ ସେଥିରୁ ଆଖା ଜାଣିପାରୁଥିବେ ଯେ କେନ୍ ଆର୍ଟଟା ହେଇଛେ। ତ ଗାଇଜ୍ ଦେଖ, ଗୋଟେ ଅଧ ଘଣ୍ଟା ହେଲା ପରେ ମୁଇଁ ଆସିଛେଁ ଆଉ ଗୋଟେ ଥର ଦେଖାବାର୍ ଲାଗି ଯେ ଆକ୍ଚୁଆଲି କେନ୍ ଆର୍ଟଟା କରାହେଇଛେ। ଆପଣମାନେ ଦେଖିପାରୁଛନ୍ ଆର୍ଟଟା, କେନ୍ ଚିତ୍ର କରାହେଇଛେ ଯେ। ତ ଭାଇନା ଯୋଉ ଚିତ୍ର କରୁଛନ୍ ଯେ ଆକ୍ଚୁଆଲି ଅଧା ହେଇଛେ ତା, ଏବେ ବି ନେଇ କମ୍ପ୍ଲିଟ୍ ହେବାର୍ ତା। ତଥାପି ଆପଣମାନେ ଜାଣିପାରୁଥିବେ ଯେ ଆକ୍ଚୁଆଲି ଇ ଚିତ୍ର କାଣା ହେଇଛେ। ଆଉ ଏଆଡ଼େ ଦେଖନ୍, ଏଆଡ଼େ ଆମର୍ ଯେନ୍ ଅଧା ଫଟୋଟା ଥିଲା, ABCD ଯେନ୍ ଲେଖା ହେଇଥିଲା, ବର୍ତ୍ତମାନ ଏବେ ୱାର୍ଡ ଲେଖବା କାମ ବି ଷ୍ଟାର୍ଟ ହେଇଗଲାନେ। A for apple, B for bus, C for class, D for dog, ଏସବୁ ଲେଖା ହଉଛେ, ପୁରା A to Z ଲେଖା ହେବା। ତ ଏଆଡ଼େ ଦେଖିପାରୁଥିବେ, ଆମର Z ତକ୍ ପୁରା କମ୍ପ୍ଲିଟ୍ ହେଇଗଲାନେ। ଆଉ ଆପଣମାନେ ତ ଦେଖିପାରୁଥିବେ ଆର୍ଟଟା ବି କେତେ ସୁନ୍ଦର ହେଇଛେ, କେତେ ସୁନ୍ଦର ଡିଜାଇନ, କେତେ ସୁନ୍ଦର ହ୍ୟାଣ୍ଡ ରାଇଟିଂରେ ଆମର ଆର୍ଟିଷ୍ଟ ଭାଇନା ଲେଖିଦେଇଛନ୍। ତ ଫ୍ରେଣ୍ଡସ୍, ଆପଣମାନେ ଦେଖିପାରିଲେ, ଏଇଟା ହଉଛେ ପୁରା ଫାଇନାଲ୍ ଚିତ୍ରଟା। ଗୋଟେ ହେଲା ସେଭ୍ ଟ୍ରି ଆଉ ଗୋଟେ ହେଲା ସେଭ୍ ୱାଟର। ଆପଣମାନେ ଜଲ ରକ୍ଷା କରନ୍ତୁ ବା ଜଲ ବଞ୍ଚାନ୍ତୁ, ଗଛ ବଞ୍ଚାନ୍ତୁ, କାହିଁକି ନା ଏ ଦୁଇଟା ଜିନିଷ ଆମର ପାଇଁ ବହୁତ ଇମ୍ପୋର୍ଟାଣ୍ଟ। ସେଥିର୍ ଲାଗି ଆମେ ଏ ଦୁଇଟା ଶିକ୍ଷଣୀୟ ଜିନିଷକେ ଆମେ ପାଚେରୀରେ ଦେମା ବୋଲିକରି ଭାବଲୁ ଆଉ ଦେଲୁ। ଆପଣମାନେ ଯେନ୍ ଚିତ୍ର ଦେଖୁଛନ୍, ଇ ଚିତ୍ର କରବାର୍ ଲାଗି ବହୁତ ଟାଇମ୍ ନେଲା ଲାଗି, ପାଖାପାଖି 50 ମିନିଟ୍ ଲାଗଲା। 50 ମିନିଟ୍ରେ ଆମର୍ ଆର୍ଟିଷ୍ଟ ଭାଇନା ଦୁଇଟା ଚିତ୍ର କରିଦେଲେ। ଚିତ୍ରଟା କେନ୍ତା ଅଛେ ଯେ ଆପଣମାନେ କମେଣ୍ଟ କରିକି ଜଣାହନ୍। ଆଉ ଏଆଡ଼େ ଦେଖିପାରୁଥିବେ, ଆମର୍ ଆର୍ଟିଷ୍ଟ ଭାଇନା ସୁନ୍ଦର ସୁନ୍ଦର ଭାବରେ ଫୁଲ୍ ମାନେ କରିଦଉଛନ୍। ଆମର୍ ସ୍କୁଲ ଖମ୍ବା ମାନଙ୍କରେ ଯେନ୍ ଅଛେ, ସେ ଉପରେ ଆମର୍ ସମ୍ବଲପୁରୀ ଡିଜାଇନ କରିଛନ୍। ଆଉ ଯେନ୍ ତଲର୍ ଛୋଟିଆ ଛୋଟିଆ ଯେନ୍ ଟିକେ ଟିକେ ଜାଗା ଅଛେ, ସେ ଜାଗାରେ ବଢ଼ିଆ ବଢ଼ିଆ ଫୁଲ୍ ମାନେ ତିଆରି କରିଦଉଛନ୍। ଆପଣମାନକେ ଏଇ ଫୁଲ୍ ଡିଜାଇନଟା କେନ୍ତି ଲାଗଲା ଯେ କମେଣ୍ଟ କରନ୍। ତୁମେ ମୂର୍ତ୍ତି ଫୁର୍ତ୍ତି ବନେଇ ଜାଣୁଛ କି ନାଇଁ? ମାଟିର ମୂର୍ତ୍ତି ନା ବନ? ସବୁ। ବନୁଛ ନା? ସବୁ। ଗଣେଶ ମୂର୍ତ୍ତି, ସରସ୍ୱତୀ ମୂର୍ତ୍ତି। ଆପଣ ଏମିତି ଆଇଟମ୍। ଆପଣମାନେ ଭାବୁଥିବେ ଯେ ଏଟା ଆକ୍ଚୁଆଲି ସ୍କୁଲ ଏ କି ଘରେ ବୋଲିକରି। କାଣା ଲାଗି ବୋଇଲେ ଆପଣମାନେ ଯେନ୍ ପିଲାମାନଙ୍କର ଡ୍ରେସ୍ ଅଲଗା ଅଲଗା ଯେନ୍ ପ୍ରକାର ପିନ୍ଧିଛନ୍, ଖେଲ୍ ଖେଲୁଛନ୍ ଯେ ଆପଣମାନେ ଭାବୁଛନ୍ ଯେ ଏଟା ଆକ୍ଚୁଆଲି ସ୍କୁଲ ଏ କି ଘରେ ବୋଲିକରି। କିନ୍ତୁ ଆମର୍ ସ୍କୁଲ ହଉଛେ ବୋର୍ଡିଂ ସ୍କୁଲ। ଏ ଜାଗାରେ ପିଲାମାନେ ରହିକରି ପଢ଼ସନ୍, ହଷ୍ଟେଲର ସୁବିଧା ଅଛେ। ତ ସେଥିର୍ ଲାଗି ପିଲାମାନେ ଖେଲୁ। କାଣା ଲାଗି ବୋଇଲେ ଏବେ ପାଖାପାଖି 4:30 ହେଇଛେ। ତ ଯେତେବେଲେ ସ୍କୁଲ ଛୁଟି ହେଲା, ପିଲାମାନେ ଟିକେ ଖେଲାଖେଲି କରଛନ୍। ଆଉ ଆମର୍ ଆର୍ଟିଷ୍ଟ ଭାଇନା କେତେ ସୁନ୍ଦର ସୁନ୍ଦର ଆର୍ଟ କରୁଛନ୍। ତ ଦେଖିପାରୁଛନ୍ ଆର୍ଟଟା କେତେ ସୁନ୍ଦର ହେଇଛେ ଆଉ କେତେ ସ୍ପିଡରେ ସେ ଆର୍ଟ କରୁଛନ୍ ଯେ। ତ ଗାଇସ୍, ଆପଣମାନେ ଦେଖିପାରୁଛନ୍, ଆମର୍ ସ୍କୁଲର ଖମ୍ବାରେ ସମ୍ବଲପୁରୀ ଡିଜାଇନ କରୁଛନ୍। କାଣା ଲାଗି ବୋଇଲେ କଲର୍ଟା ଦେଇ ଦେଇଥିଲେ ନା, କିନ୍ତୁ ଯେନ୍ ଛୋଟିଆ ଛୋଟିଆ ଡିଜାଇନଟା ଆକ୍ଚୁଆଲି ନାଇଁ କରତେ, ସେଥିର୍ ଲାଗି ଆମର୍ ଆଉ ଗୋଟେ ତାଙ୍କର ଆସିଷ୍ଟାଣ୍ଟ, ଆମର ଆର୍ଟିଷ୍ଟ ଭାଇନାର ଆସିଷ୍ଟାଣ୍ଟ ଏଟା ସବୁ ଛୋଟିଆ ମୋଟିଆ କାମ ମାନେ କରୁଛନ୍। ସେ ଆକ୍ଚୁଆଲି ବଡ଼ ବଡ଼ କାମଟା କରି ନାଇଁ ପାରନ୍, ଛୋଟିଆ ମୋଟିଆ କାମଟା କରି ପାରୁଛନ୍। ସେଥିର୍ ଲାଗି ସେ ଆମର ଇ ଯେନ୍ ସମ୍ବଲପୁରୀ ଡିଜାଇନ ଖମ୍ବା ମାନଙ୍କରେ କରୁଛନ୍, ଛୋଟିଆ ମୋଟିଆ ସବୁ ସମ୍ଭାଳି ଦଉଛନ୍। ମାତ୍ର ଯେନ୍ ବଡ଼ ବଡ଼ ଚିତ୍ର କରବାଟା, ଆଉ ସବୁ କାଣା କାଣା ଲେଖା ଲେଖି କରବାଟା ସେ ଆକ୍ଚୁଆଲି ନାଇଁ କରି ପାରବାର୍ ତା। ଏଟା ଯେନ୍ ଦେଖୁଛନ୍, ଏଟା ହଉଛେ ଆମର ସ୍କୁଲ ଗେଟ୍। ଭିତର ଆଡୁ ଆମର ଏନ୍ତା ଦିଶୁଛେ, ବାହାର ଆଡେ ବି ଆହୁରି ବଢ଼ିଆ ଦିଶବା। ଆଉ ସାଇଡ୍ ସାଇଡ୍ ମାନଙ୍କରେ ଯେନ୍ ଚିତ୍ର ଦୁଇଟା କରା ହଉଥିଲା ଯେ ସେ ଚିତ୍ର ବି ଅଛେ। ଆଉ ପିଲାମାନେ ଦେଖି ପାରୁଥିବେ, ବ୍ୟାଡମିଣ୍ଟନ ଖେଲ୍ ଖେଲୁଛନ୍, କେତେ ବଢ଼ିଆ। ଆଉ ଇ ରୁମଟା ଯେନ୍ ଆପଣମାନେ ଦେଖୁଛନ୍, ଏଟା ହଉଛେ କ୍ଲାସ୍ 1 ଆଣ୍ଡ କ୍ଲାସ୍ 2। ଗୋଟେ ଜାଗାରେ ଆମେ ଦୁଇଟା କ୍ଲାସ୍କେ ବସେଇଛୁଁ, ସେଥିର୍ ଲାଗି ଆମେ ଯେନ୍ଟା ପ୍ରଥମ ଆଉ ଦ୍ୱିତୀୟ କ୍ଲାସ୍ର ପିଲାମାନେ ଜାଣବା କଥା, ସେଇ ସବୁ ଜିନିଷ୍ ମାନେ ଆମେ ଯେନ୍ ୱାଲ୍ ପେଣ୍ଟିଂ କରିଛୁଁ। ଦେଖିପାରୁଥିବେ, ABCD ଅଛେ, ଆମର ଛଅଟା ଋତୁର ନାଁ ଅଛେ, ଆମର ଓଡ଼ିଆ ମାସର ନାଁ ଅଛେ, ସାତ ବାରର ନାଁ ଅଛେ। ଆଉ ଏଆଡ଼େ ଯେ ଦେଖିପାରୁଥିବେ, ଅ ବନା ଆମେ ଯେନ୍ଟା କରିଛୁଁ, ଅ, ଖ, ଆ, ଇ ଏସବୁ ଅଛେ। ଆଉ ତାର୍ ସାଇଡ୍ରେ ଆମର ମାନେ ଆକାର, ଇକାର, ହ୍ରସ୍ୱ ଉକାର, ଦୀର୍ଘ ଉକାର, ସବୁ ପ୍ରକାର ମାତ୍ରାକ୍ଷର ମାନେ ଅଛେ, ଆପଣମାନେ ଦେଖିପାରୁଛନ୍। ଆଉ ABCD ସାଙ୍ଗେ ସାଙ୍ଗେ ସବୁ କିଛି ଅଛେ ଆମର, ଅ, ଆ, କ, ଖ, 1, 2 ପୁରା 100 ଯାଏଁ ସବୁ କିଛି ଆମେ କରିଦେଇଛୁଁ। ପ୍ରଥମ ଶ୍ରେଣୀ ଆଉ ଦ୍ୱିତୀୟ ଶ୍ରେଣୀ ପାଇଁ ଯେନ୍ ଯେନ୍ ଜିନିଷ୍ ପୁରା ଇମ୍ପୋର୍ଟାଣ୍ଟ, ସେଟା ଆମର ୱାଲ୍ଟା ପୁରା ପେଣ୍ଟିଂ ହେଇଯାଇଛେ। ପିଲାମାନେ ଆରାମରେ ଦେଖିକରି ବି ଶିଖିପାରବେ। ପଢ଼ା ହେବା ସାଙ୍ଗେ ସାଙ୍ଗେ ପିଲାମାନେ ନିଜେ ନିଜେ ବି ଇ ଜିନିଷଟା ପଢ଼ି ପାରବେ। ତ ଆଶା କରୁଛେଁ ଆଜିର ଏଇ ଛୋଟିଆ ବ୍ଲଗ୍ଟା ଆପଣମାନକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ତାହେଲେ ଭିଡ଼ିଓ ଗୁଟେକେ ଲାଇକ୍ କରିକି ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍। ଧନ୍ୟବାଦ।